ଚାଷୀ ଭାଇମାନକୁ ମୋର୍ ନମସ୍କାର। ଆଜ୍ଞାମାନେ, ଯଦି ଆପଣମାନେ ଖରାଟିଆ ଚିନାବାଦାମ ଚାଷ୍ କରବାର୍‌କେ ଚାହୁଁଛନ୍, ତ ଆପଣ ଠିକ୍ ଭିଡିଓକେ ଆସିଛନ୍। ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ କିଛି ଜାନବାର୍‌କେ ପାଇବେ, ଯେନ୍ଥିନ୍ କି ଆପଣମାନକୁ ବତାମୁ କେନ୍ ସମିଆକେ କେନ୍ ଜିନିଷ୍ କଲେ ବଢ଼ିଆ ହେବା। ତ ଚାଲୁନ୍ ଦେଖମା ଚିନାବାଦାମ ଚାଷ୍ କେନ୍ତା କରି କର୍ମା। ଯଦି ଚ୍ୟାନେଲ୍‌ରେ ଆପଣମାନେ ନୂଆ ଅଛନ୍, ତ ଲାଇକ୍ ଅର୍ ସବସ୍କ୍ରାଇବ୍ ଟିକେ ଜରୁର କରିନେବେ। ଦେଖୁନ୍ ଆଜ୍ଞାମାନେ, ଯଦି ଆପଣ ଖରାଟିଆ ଚିନାବାଦାମ ଚାଷ୍ କରବାର୍ ଲାଗି ଚାହୁଁଛନ୍, ତ ଆପଣଙ୍କର୍ ଲାଗି ଜାନୁଆରୀରୁ ମାର୍ଚ୍ଚ ମାସ୍ ଯାକ ଇଟା ବଢ଼ିଆ ସମିଆ ଏ। କାଁ କରି ଇ ସମିଆ ଭିତରେ ଯଦି ଆପଣ ଚିନାବାଦାମ ଜଗେଇ ନଉଛନ୍, ତ କେନ୍ସି ପ୍ରକାରର ଅସୁବିଧା ଦେଖବାର୍‌କେ ନାଇଁ ମିଲେ, ଯେନ୍ଥିନ୍ କି ଆପଣ ବେଶୀ ଖରା ନାଇଁ କି ବେଶୀ ଶୀତ୍ ନାଇଁ ହୁଏ। ତ ଇ ସମିଆ ଭିତରେ ଆପଣ ଯଦି ଜଗାବେ ତ ବଢ଼ିଆ ହେବା। ଆଉ ଯଦି ଆପଣ ଲେଟ୍ କରିନେବେ ତ ଖରା ହେଇଯିବା, ଆଉ ଯଦି ଆଗରୁ ଜଗାଲେ ବେଶୀ ଥଣ୍ଡା ହେଇଯିବା। ତ ଦେଖୁନ୍, ଇଟା ଯଦି ଚିନାବାଦାମ ଚାଷ୍ ଆପଣ କରୁଛନ୍, ତ ଆମର୍ ଜମିନ୍‌କେ ଭଲ୍ ହିସାବେ ପହେଲା ଜୁତବାର୍ ଅଛେ, ଯେନ୍ଟା କି ଗୁହେରୁ ଟିକେ ଜୁତବାର୍ ଅଛେ, ନାହେଲେ ଆମର୍ ମଞ୍ଜିଟା ବତରି ନାଇଁ ପାରେ। ତ ଜୁତି କରି ଆପଣ ଏକର୍ ପ୍ରତି ପାଞ୍ଚ ଗାଡ଼ିରୁ ଛଅ ଗାଡ଼ି ସଢ଼ା ଖତ୍ ଦେମା, ଯେନ୍ଥିନ୍ କି ସୁବିଧା ହେସି ଆମର୍ ମଞ୍ଜି ଚିନାବାଦାମ ବତିରବାର୍‌କେ। ଆଉ ଯଦି ଆପଣ ପାଉଛନ୍ ତ ଜିପ୍ସମ୍ ଘଲା ଦେଇପାରବେ। ଆଉ ଯଦି ଜଗେଇ ଜୁଗା ସାରିକରି 3 ଦିନ୍ ପରେ ଆପଣ ଇଥିନ୍ ଲଟାର୍ ଲାଗି ମାରି ପାରବେ, ଯେନ୍ଟା କି ଗିଲିଗନ୍ ବୋଲି ଗୁଟେ ମିଲସି, ସେଟାକେ ଆପଣ ସ୍ପ୍ରେ କରିପାରବେ, ଯେନ୍ଥିନ୍ କି ଲଟା ନାଇଁ ଆଁଖରେ। ଆଉ ଯଦି 3 ଦିନ୍‌ନୁ ଲେଟ୍ ନାଇଁ କରବେ, ଯଦି ଲେଟ୍ କରିନେବେ ବେଲେ ଆପଣଙ୍କର୍ ଚିନାବାଦାମ ବି ନାଇଁ ଆଁଖରେ। ଆଉ ଯଦି ଇଥିନ୍ ସାର୍ ଉଷୋର୍ କଥା କହେମା ବେଲେ ଆପଣ ପହେଲା DAP ଦେଇପାରବେ ଜଗାଲା ସମିଆକେ DAP, ଯେନ୍ଟା କି DAP ଦେଲେ ବଢ଼ିଆ ହେସି ଜଗାଲା ସମିଆ ଦିନ୍। ଆଉ ଇଟା ଦେଖୁନ୍, ଚିନାବାଦାମ ଚାଷଟା 90ରୁ 120 ଦିନ୍ ଭିତରେ ହେସି। କାଁ କରି ବେଲେ ବିଭିନ୍ନ ପ୍ରକାରର ଭେରାଇଟି ଥିସି, ଯେନ୍ଟା ସମିଆ ଜାନିକରି ହେସି, ଟାଇମ୍ ଜାନିକରି ହେସି। ତ ଆପଣ ଯେନ୍ଟା ପସନ୍ଦ ଲାଗ୍‌ବା ଜଗେଇ ପାରବେ। ଆଉ ଯଦି ଜଗଉଛନ୍, ଇ ଜାନୁଆରୀ ମାର୍ଚ୍ଚ ଭିତରେ ଜଗାବେ, ଆଉ ଲେଟ୍ ନାଇଁ କରବେ। ଯଦି ଲେଟ୍ କରବେ ଅସୁବିଧା ହେବା। ଆଉ ଦେଖୁନ୍, ଯଦି ଆପଣଙ୍କର୍ ଚିନାବାଦାମ ଫିଲ୍ଡରେ ଉଇ ଉଆ ଯଦି ଲାଗୁଛନ୍ ବେଲେ ଆପଣ ୟୁଜ୍ କରିପାରବେ, ଯେନ୍ଟା କହେସନ୍ ଗ୍ୟାମାସିନ୍, ଗ୍ୟାମାସିନ୍ କରିପାରବେ, ନାହେଲେ ଇଣ୍ଡୋଲ୍ ବଲି ଗୁଟେ ଆଏସି, ସେଟାକେ ୟୁଜ୍ କରିପାରବେ, ଆଉ ଉଇରୁ ରକ୍ଷା କରିପାରବେ। ତ ଚାଲୁନ୍ ମିଲମା ଫେର୍ ଗୁଟେ ଭିଡିଓ ଥିନ୍। ତ ଯଦି ଆମର୍ ଭିଡିଓ ଥିନ୍ ନୂଆ ଅଛନ୍ ତ ଲାଇକ୍ ଅର୍ ସବସ୍କ୍ରାଇବ୍ ଟେ ଜରୁର କରବେ, ଯେନ୍ଥିନ୍ କି ଆପଣମାନକୁ ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓ ସବୁଦିନ ପହଞ୍ଚୁଥିବା।